ଦେଖମା, ଡବଲ ବର୍ଡର ବାଲା ଡିଜାଇନ, ବହୁତ ବଢ଼ିଆ ପ୍ରାଇସ ରେ ପାଇପାରବେ, ହୋଲସେଲ ପ୍ରାଇସ ରେ ପାଇପାରବେ। ଆଠ ଧଡ଼ି ବି ଦେଖାମି ଆପଣମାନଙ୍କୁ, ଆଉ ଡବଲ ଧଡ଼ି ଦେଖାମି, ବହୁତ କମ ପ୍ରାଇସ ରେ ପାଇପାରବେ, ହୋଲସେଲ ପ୍ରାଇସ ରେ ପାଇପାରବେ। ଦେଖୁନ୍, ମାଛ ଧଡ଼ି ବାଲା ଡବଲ ଧଡ଼ି କେନ୍ତା ଅଛେ ଡିଜାଇନଟା ଦେଖୁନ୍। ବ୍ଲୁ କଲର ତାର ଆଞ୍ଚଲ କାମ, ଧଡ଼ି କାମ ହେଇଛେ, ଆଉ ପିଙ୍କ କଲର ରେ ଡିଜାଇନଟା ଅଛେ, ତାର ବଡିର ଡିଜାଇନ। ଦେଖୁନ୍, ଏନ୍ତା ଆସବା। ବ୍ଲୁ କଲର ତାର ଆଞ୍ଚଲଟା ଆସିଯିବା ଏଇନା, ଆଉ ବ୍ଲୁ କଲର ବ୍ଲାଉଜ ହିଁ ବି ଆସବା। ଅରିଜିନାଲ ଶାଢ଼ୀ, 120 ନମ୍ବର ସୂତା ଅଛେ, ବହୁତ ବଢ଼ିଆ ଶାଢ଼ୀ ଆସବା। ଏ ଡିଜାଇନ ଦେଖୁନ୍, ଏ ଡିଜାଇନଟା ଅଛେ, ବହୁତ କମ ପ୍ରାଇସ ରେ ପାଇପାରବେ, ହୋଲସେଲ ପ୍ରାଇସ ରେ ପାଇପାରବେ। ଡିସପ୍ଲେ ରେ ତାର ପ୍ରାଇସଟା ଦେଖୁନ୍ ଆପଣମାନେ, ମାଛ ଧଡ଼ି ବାଲା ଶାଢ଼ୀ କେତେ କମ ପ୍ରାଇସ ରେ ପାଇପାରବେ। ଦେଖୁନ୍, ଏଟା ଆସବା ଡବଲ ବର୍ଡର ବାଲା, ଗ୍ରୀନ କଲର ବାଲା, ବହୁତ ବଢ଼ିଆ ଆସବା ଏଟା ବି। ରେଟ୍ ମାନେ ବହୁତ ଭଲ ପ୍ରାଇସ ଆସବା। ଦେଖୁନ୍, ଏନ୍ତା ଆସବା ଗ୍ରୀନ କଲର, ଆଉ ଗୋଟେ ଏତାର ଆଞ୍ଚଲ ହେବା। ଦେଖୁନ୍, ରେଡ୍ ଧଡ଼ି ବାଲା, ବ୍ଲାଉଜ ପିସ୍ ବି ଏନ୍ତାଟା ବାହାରବା ଶାଢ଼ୀର, ବହୁତ ବଢ଼ିଆ ଆସବା। ଆଉ ଗୋଟେ ଦେଖୁନ୍, ଗ୍ରୀନ କଲର, ଏଟା ଡିଜାଇନଟା ଚେଞ୍ଜ ଅଛେ, ବାନ୍ଧ ଅଲଗା ଅଲଗା ବାନ୍ଧ ଅଛେ, ସେଥିଲାଗି ଡିଜାଇନ ଚେଞ୍ଜ ଅଛେ। ଦେଖୁନ୍, ଏନ୍ତା ଆସବା ଡିଜାଇନ। ଆଞ୍ଚଲ ବି ହେନ୍ତା ହିଁ ହେବା, ଆଞ୍ଚଲ ଯେନ୍ଟା ଦେଖା ହେଲା, ଆଞ୍ଚଲ ସେ ଗୁଟେ ହିଁ ଆଞ୍ଚଲ ହେବା, ବଡିର ଡିଜାଇନ ଚେଞ୍ଜ ଅଛେ। ଦେଖୁନ୍, ଏନ୍ତା ହେବା। ଆଉ ଗୋଟେ ଦେଖମା, ଡବଲ ବର୍ଡର ବାଲା, ବହୁତ କମ ପ୍ରାଇସ ରେ ପାଇପାରବେ ଆମର ପାଖେ। ଆମର ନିଜର ବୁଣାକାର ମାନେ ଅଛନ୍, ସେଥିର୍ଲାଗି ବହୁତ କମ ପ୍ରାଇସ ରେ ଆମେ ଦେଇପାରମୁ ଆପଣମାନଙ୍କୁ, ହୋଲସେଲ ପ୍ରାଇସ ରେ ମିଲିଯିବା। ଦେଖୁନ୍, ରେଡ୍ କଲର, ଏନ୍ତା ତାର ଆଞ୍ଚଲଟା ଅଛି, ଏନ୍ତା ଧଡ଼ି ବି ବହୁତ ବଢ଼ିଆ ଆସବା ରେଡ୍ କଲର ବାଲା। ଏଟା ଦୁଇ ପିସ୍ ଅଛି ମୋର ପାଖେ ଡିଜାଇନଟା, ସପ୍ତାହରେ ଦୁଇ ପିସ୍ ତିନି ପିସ୍ ଏନ୍ତା ମିଲସି ଶାଢ଼ୀ ମାନେ। ଆଉ ଗୋଟେ ଦେଖମା, ଦେଖୁନ୍, ମାଛ ଧଡ଼ି ବାଲା ଅଛି ଏଟା। ଦେଖୁନ୍, ଏନ୍ତା ଆସବା ଡିଜାଇନ, ନର୍ତ୍ତକୀ ଡିଜାଇନ ଅଛି ଏଟା, ନର୍ତ୍ତକୀ ଡିଜାଇନର ଅଛି। ଏନ୍ତା ହେବା, କଫି କଲର ତାର ବ୍ଲାଉଜ ପିସ୍ଟା ଆସବା ଶାଢ଼ୀର। ଅରିଜିନାଲ ଶାଢ଼ୀ, 120 ନମ୍ବର ସୂତାରେ ଅଛି ଏଟା। ବଢ଼ିଆ ଆସବା ଶାଢ଼ୀ, ଫାଇନ୍ ଶାଢ଼ୀ ଅଛି। ଦୁଇ ପିସ୍ ହିଁ ଅଛି ମୋର ପାଖେ। ପସନ୍ଦ ଅଛି ବୋଇଲେ ଅର୍ଡର କରୁନ୍, ଅର୍ଡର କରବାର୍ ଲାଗି ନାଇଁ ଭୁଲୁନ୍। ଏଟା ଗୋଟେ ଦେଖୁନ୍, ଆଠ ଧଡ଼ି ବାଲା, ଏନ୍ତା ଆସବା ଆଠ ଧଡ଼ି ବାଲା, ବହୁତ ବଢ଼ିଆ ଆସବା। ପ୍ରାଇସ୍ ବି ବହୁତ ଭଲ୍ ପ୍ରାଇସ୍ ଆସବା। ରେଟ୍ ମାନେ ଡିସପ୍ଲେ ତାର ପ୍ରାଇସ୍ ମାନେ ଦିଆଯାଇଛି, ଦେଖିପାରବେ। ଏଟା ଆସବା ଦେଖୁନ୍, ଆଠ ଧଡ଼ି ବାଲା। ଆଉ ଗୋଟେ ଦେଖମା, ୟେଲୋ କଲର ରେଡ୍ କମ୍ବିନେସନ ବାଲା ଅରିଜିନାଲ ଶାଢ଼ୀ। ଦେଖୁନ୍ କେନ୍ତା ହେଇଛେ ଶାଢ଼ୀଟା, ଦେଖିପାରବେ ଆପଣମାନେ, ଫଟୋରେ ବି ଜାଣିପାରବେ ଅରିଜିନାଲ ଶାଢ଼ୀ ମାନେ। ଏନ୍ତା ହେବା ଡିଜାଇନ। ଦେଖୁନ୍ ଆଞ୍ଚଲଟା, ୟେଲୋ ରେଡ୍ କଲର କମ୍ବିନେସନ ବାଲା, ବ୍ଲାକ୍ ବର୍ଡର, ବ୍ଲାକ୍ ବ୍ଲାଉଜ ଆସବା। ଏଟା ବି ୟେଲୋ କଲର ବାଲା ଦେଖିଦେମା, ଗ୍ରୀନ କଲର ତାର ଡବଲ କଲର କାମ ହେଇଛେ। ଏନ୍ତା ହେବା ଦେଖୁନ୍, ବହୁତ ବଢ଼ିଆ ଆସବା ଶାଢ଼ୀ। ଆଉ ଗୋଟେ ଦେଖମା, ଏଟା ରେଡ୍ କଲର ବାଲା ବି ଅଛେ, ସେମ୍ ଟା ଶାଢ଼ୀ ମାନେ। ଆମେ ଆପଣଙ୍କୁ ଫଟୋ ମାନେ କ୍ୟାଟଲଗ ମାନେ ପଠେଇ ଦେଇ ପାରମା, ଆପଣମାନେ ଯଦି ପସନ୍ଦ ଆଉଛେ ବୋଇଲେ ଅର୍ଡର କରିପାରବେ। ଦେଖୁନ୍, ଏଟା ଗୋଟେ ଡିଜାଇନ ଆସବା ଏନ୍ତା ୟେଲୋ କଲର ବାଲା, ୟେଲୋ ରେଡ୍ ବାଲା। ପସନ୍ଦ ଆଉଛେ ବୋଇଲେ ସ୍କ୍ରିନଶଟ ନେଇକରି ପଠାଉନ୍ ଆମକୁ ହ୍ୱାଟ୍ସଆପ୍ ନମ୍ବରରେ, ଆଉ ଅର୍ଡର କରିପାରବେ। ଏଟା ଗୋଟେ ଦେଖମା ଡିଜାଇନ, ଅରିଜିନାଲ ଶାଢ଼ୀ। ଦେଖୁନ୍ କେନ୍ତା ହେଇଛେ, ମୟୂର ଡିଜାଇନରେ ଅଛେ, ଏନ୍ତା ଆସବା 120 ନମ୍ବର ସୂତା ବାଲା। ଗୋଟେ ପିସ୍ ଆପଣମାନଙ୍କୁ ଖୋଲି କରି ଦେଖେଇ ଦଉଛେ ଶାଢ଼ୀ, ଜାଣିପାରବେ ଆପଣମାନେ। ଦେଖୁନ୍ ଏନ୍ତା ଆସବା ଆଞ୍ଚଲଟା, ଏତାର ବଡିର ଡିଜାଇନ ଆସବା ଏନ୍ତା। ଏ ଶାଢ଼ୀ ମାନେ ଦେଖା ହେଇଛେ ଆମର ଚ୍ୟାନେଲରେ, ଆପଣମାନେ ଯାଇକରି ଦେଖି ପାରବେ। ଏଟା ବ୍ଲୁ କଲର ତାର ଡିଜାଇନଟା ହେଇଛେ, ଏଟା ଗ୍ରୀନ କଲର ଆସବା। ଦେଖୁନ୍ ଏନ୍ତା ଆସବା ଶାଢ଼ୀ, ବହୁତ ବଢ଼ିଆ ଆସବା ଶାଢ଼ୀ, ଅରିଜିନାଲ ଶାଢ଼ୀ। ଆଞ୍ଚଲ ଦେଖୁନ୍ କେନ୍ତା ହେଇଛେ, ଅରିଜିନାଲ ଶାଢ଼ୀ। ଆଞ୍ଚଲ ବି ବହୁତ ବଢ଼ିଆ ଅଛେ, ଅରିଜିନାଲ ଶାଢ଼ୀ। ଶାଢ଼ୀ ନ ବ୍ଲାଉଜ ପିସ୍ ବି ଆସବା ଏ ଶାଢ଼ୀ ମାନଙ୍କରେ। ଦେଖୁନ୍, ମୋର୍ ପାଖେ ସପ୍ତାହକେ 10 ପିସ୍ 8 ପିସ୍ ଏନ୍ତା ଆଏସି। ଦେଖୁନ୍, ଏଟା ଶାଢ଼ୀ ଅଛେ ସେମ୍ ଡିଜାଇନ ବାଲା। ଆଉ ଗୋଟେ ଦେଖମା, ଏନ୍ତା ଡିଜାଇନ ଆସବା, ଏଟା ବି ଅରିଜିନାଲ ଶାଢ଼ୀ, ପିଓର ସମ୍ବଲପୁରୀ। ଦେଖୁନ୍ କେନ୍ତା ହେଇଛେ ଡିଜାଇନଟା। ଏଟା ତାର ଆଞ୍ଚଲ ହେବା, ଏନ୍ତା ହେବା ଆଞ୍ଚଲଟା। ବ୍ଲାଉଜ ପିସ୍ ମାନେ ଆସିଯିବା ଏଇ ଶାଢ଼ୀ ମାନଙ୍କରେ। ଆଉ ଗୋଟେ ଦେଖୁନ୍, ଏଟା ପିଙ୍କ କଲର ବାଲା, ଯେନ୍ତା ହ୍ୱାଇଟ କଲର ଯେନ୍ଟା ଥିଲା, ଏଟା ସେଟା ପିଙ୍କ କଲର ଅଛେ, ଏନ୍ତା ଆସବା। ଦେଖୁନ୍ ଡିଜାଇନ, ବହୁତ ବଢ଼ିଆ ଶାଢ଼ୀ ଆସବା, ଅରିଜିନାଲ ପିଓର ଶାଢ଼ୀ ମାନେ, ଅରିଜିନାଲ ଶାଢ଼ୀ ମାନେ ଆସବା। ଏଟାରେ କଲର ଅଛି। ଏଟା ଦେଖମା, ଏଟା ମିଲନ ବାଲା, ଏନ୍ତା ଆବା ଶାଢ଼ୀ। ହୋଲସେଲ ପ୍ରାଇସରେ ଆସବା, ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଆପଣମାନେ ଦେଖିପାରବେ। ହୋଲସେଲ ଦାମ ଆସବା, ଯେନ୍ ପ୍ରାଇସରେ ଦଉଛୁଁ ଆପଣଙ୍କୁ, ବହୁତ କମ ପ୍ରାଇସରେ ଦିଆ ହଉଛି, ୟୁନିକ୍ ପ୍ରାଇସ୍। ଆପଣମାନେ ଆମର ପ୍ରାଇସ୍ ରେଟ୍‌କେ କମ୍ପେୟାର କରିଦେନୁ ଅଲଗା ଯେକୌଣସି ଜାଗାରେ ବି ଭଲ୍ ପ୍ରାଇସରେ ପାଇପାରବେ। ଦେଖୁନ୍, ଏଟା ଗୋଟେ ଆସବା ମିଲନ କାମ ବାଲା ଶାଢ଼ୀ, କେନ୍ତା ହେଇଛେ, କଲରର କମ୍ପ୍ଲେନ୍ ନାଇଁ ଆସେ ଶାଢ଼ୀ ମାନଙ୍କର, କଲରର କମ୍ପ୍ଲେନ୍ ନାଇଁ ଆସେ। ଅରିଜିନାଲ ଶାଢ଼ୀ ଆପଣମାନେ ଥରେ ନେଲେ ଜାଣିପାରବେ ଆମର ଶାଢ଼ୀର କ୍ୱାଲିଟି କେନ୍ତା ଅଛି। ଅରିଜିନାଲ ଶାଢ଼ୀ ହିଁ ଦେସୁଁ ଶାଢ଼ୀ କଷ୍ଟମର ମାନଙ୍କୁ। ଆଉ ଗୋଟେ ଦେଖମା, ଦେଖୁନ୍ ଡିଜାଇନ କେନ୍ତା ହେଇଛେ ଶାଢ଼ୀର, ବହୁତ ବଢ଼ିଆ ଆସବା ଶାଢ଼ୀ, ଏନ୍ତା ଆସବା। ଦେଖୁନ୍, କଲର ମାନେ ଏଟାର ତିନ୍ ଚାରିଟା କଲର ଆଏସି, ସବୁ କଲର ମିଲିଯିବା, ଦେଖେଇ ଦଉଛେଁ ଏ ଡିଜାଇନର ଶାଢ଼ୀ ମାନେ। ଆଉ ଗୋଟେ ମେରୁନ୍ କଲରଟା ଅଛେ, ଦେଖୁନ୍, ବହୁତ ବଢ଼ିଆ ହେଇଛେ ଶାଢ଼ୀ। ଦେଖୁନ୍, ମେରୁନ୍ କଲର ବାଲା ଏନ୍ତା ଆସବା ତାର ଆଁଚଲଟା। ଏ ଡିଜାଇନର ଏଇଟା ଶାଢ଼ୀ ମାନେ ତାର ଅଛେ। ଏଇଟା ଅଲଗା ଆସବା ମିଲନଟା, ଦେଖୁନ୍, ଏନ୍ତା ଆସବା ଏଇଟା ମିଲନ। ମିଲନ ମେ ବି ଅଲଗା ଅଲଗା ଆସବା ସବୁ ଶାଢ଼ୀର। ଏଇଟା ଆସବା ଏନ୍ତା ମିଲନ, ଏନର ବାନ୍ଧଟା ଅଲଗା ଆସବା। ଆଁଚଲ ଦେଖୁନ୍, ଦେଖମା ଡିଜାଇନ, ଦେଖୁନ୍, ଏନ୍ତା ଆସବା ମିଲନ ବାଲା, ବହୁତ ବଢ଼ିଆ ପ୍ରାଇସ୍ ଆସବା। ଡିସପ୍ଲେ ତାର ପ୍ରାଇସଟା ଯାଇଛେ, ଆପଣମାନେ ଦେଖିପାରବେ ତାର ପ୍ରାଇସ୍ ଶାଢ଼ୀର। ଆଡ଼େ ଦେଖମା, ଦେଖୁନ୍, ଗ୍ରୀନ କଲର ବାଲା, ଏଟା ବି ବହୁତ ବଢ଼ିଆ ଆସବା ଶାଢ଼ୀ। ସପ୍ଟା ଧଡ଼ି ବାଲା, ଡବଲ ଧଡ଼ି ହେଇକରି ସପ୍ଟା ହେଇଛେ ଡବଲ ଧଡ଼ିରେ। ଦେଖୁନ୍, ଏନ୍ତା ହେବା ଅରିଜିନାଲ ଶାଢ଼ୀ, ବହୁତ ବଢ଼ିଆ ଆସବା ଶାଢ଼ୀ। ଆଉ ଗୋଟେ ୟେଲୋ କଲର ବାଲା ଦେଖୁନ୍, ୟେଲୋ କଲର ଦେଖୁନ୍ କେନ୍ତା ହେଇଛେ ୟେଲୋ କଲର। ଇହାଦେ ମ୍ୟାରେଜ ସିଜନ, ସେଥିଲାଗି ବହୁତ ଟି ଚଲବା ୟେଲୋ କଲର, ସେଥିଲାଗି ଦେଖା ଯାଉଛି ଆପଣମାନଙ୍କୁ। ଏଥର ଡିଜାଇନ ଆସବା, ସେମ୍ ଡିଜାଇନର ତିନ୍ ପିସ୍ ଅଛେ ମୋର୍ ପାଖେ ଆଭେଲେବଲ୍। ଇ ସପ୍ତାହରେ ତିନ୍ ପିସ୍ ହିଁ ଆଇଲା। ଯେନ୍ଟା ଗ୍ରୀନ କଲର ଦେଖେଇଥିଲି ଆପଣମାନଙ୍କୁ, ଏଟା ସବ୍ ଆଇଛେ ଡିଜାଇନ, ମାନେ ଛଅ ପିସ୍ ହିଁ ଆଇଛେ ଇ ସପ୍ତାହରେ ମୋର୍ ପାଖେ ଡିଜାଇନଟା। ଆଉ ଗୋଟେ ଦେଖୁନ୍, ଏନ୍ତା ଆସବା red colour, blue colour combination ରେ ଆସବା। ଦେଖୁନ୍, ଶାଢ଼ୀ ବହୁତ ବଢ଼ିଆ ହେଇଛେ, ରେଟ୍ ବି ବହୁତ କମ୍ ପ୍ରାଇସ୍ ରେ ପାଇ ପାରବେ। ଦେଖୁନ୍, ଏନ୍ତା ଆଇବା ଡିଜାଇନଟା। ଏଟା ଗୋଟେ ଦେଖୁନ୍, ଏନ୍ତା ଆଇବା ପେପର ଧଡ଼ି ବାଲା ଡିଜାଇନ। ଏତାର କଲର ମିଲିଯିବା, blue colour, red colour, coffee colour, maroon colour, ସବୁ କଲର ମିଲିଯିବା। ଆଉ ଗୋଟେ ଦେଖୁନ୍ ଡିଜାଇନ, ଦେଖୁନ୍, ଏଟା ଗୋଟେ ଆସବା, ବ୍ଲାଉଜ ପିସ୍ ବାଲା ଆସବା, ଏଟା ବି ବହୁତ ବଢ଼ିଆ ଆସବା। ଏଟା ଦେଖୁନ୍, ଏନ୍ତା ଆଇବା ବଡି ଡିଜାଇନ। ଏଟା ତାର ଆଁଚଲ ହେବା, ଆଁଚଲ ବି ବହୁତ ବଡ଼ ଆଁଚଲ ହେବା, ସ୍ୱାସ୍ତିକ ବାଲା ଆଁଚଲ ହେବା, ବଡ଼ ଆଁଚଲ ହେବା। ଦେଖୁନ୍ ଡିଜାଇନ। ଇଏର ମୋର୍ ପାଖେ ଦୁଇ ପିସ୍ ହିଁ ଅଛେ ଆଜି। ଆଉ ଗୋଟେ ଦେଖମା ଡିଜାଇନ, ଦେଖୁନ୍, ଏଟା ସ୍ୱାସ୍ତିକ ଡିଜାଇନ ଶାଢ଼ୀ, ସ୍ୱାସ୍ତିକ ଶାଢ଼ୀ କହେସନ୍ ଏଟା। ଦେଖୁନ୍, ଏନ୍ତା ହେବା orange, green colour, red colour combination ଆସବା, ଏନ୍ତା ହେବା। ଏଇ ଯେ ସ୍ୱାସ୍ତିକ ଶାଢ଼ୀ ଅଛେ ଏଟା। ସେଇ ଡିଜାଇନର ଏଟା ମାନେ ତାର ପିସ୍ ମାନେ ମିଲିଯିବା। ଏଟା ଗୋଟେ ଅଲଗା ହେବା, ରାମା ଗ୍ରୀନ କଲର ଅଛେ ଏଟା, ରାମା ଗ୍ରୀନ ରେ ଆସବା। ଖୁଲି କରି ଦେଖିଦେମା ଶାଢ଼ୀ। ଦେଖୁନ୍, ରାମା ଗ୍ରୀନ କଲର ଅଛେ ଏଟା, ଏନ୍ତା ହେବା। ଦେଖୁନ୍, ଚଉଡ଼ା ବର୍ଡର ବାଲା। ଇତାର ୟେଲୋ କଲର ବି ମିଲିଯିବା, ଇ ଡିଜାଇନର ୟେଲୋ କଲର ବି ମିଲିଯିବା। ଦେଖୁନ୍, ୟେଲୋ କଲର ବି ଆସବା, ସ୍ୱାସ୍ତିକ ଶାଢ଼ୀ ଏଟା, ୟେଲୋ କଲର ବି ଆଇଯିବା। ବହୁତ ବଢ଼ିଆ ଆସବା ଶାଢ଼ୀ, 120ରେ 120 ଅଛେ ଶାଢ଼ୀଟା, ଅରିଜିନାଲ ଶାଢ଼ୀ। ୟେଲୋ କଲର ଦୁଇ ପିସ୍ ଅଛେ ମୋର୍ ପାଖେ ଆଜି। ଆଉ ଦେଖମା ଡିଜାଇନ, ପୋଟି ବାଲା ଡିଜାଇନ। ଦେଖୁନ୍ ଏଟା, ଏନ୍ତା ୟେଲୋ ରେଡ୍ କଲର କମ୍ବିନେସନ ରେ ବହୁତ ପ୍ରାଇସଟା ଭଲ୍ ଆସବା। ଏଟା ଦୁଇ ପିସ୍ ହିଁ ଅଛେ ମୋର୍ ପାଖେ। ଆଉ ଗୋଟେ ପୋଟି ବାଲା ଡିଜାଇନ ଦେଖମା, ଏଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଆସବା ଏ ଶାଢ଼ୀ ବି, କମ୍ ପ୍ରାଇସ୍ ଆସବା। ଏନ୍ତା ଆସବା ଆଁଚଲଟା ଦେଖୁନ୍। ଏ ମ୍ୟାରେଜ ସିଜନ ଦିଆ ନିଆ କରବାର୍ ଲାଗି ଆପଣମାନେ 5 ପିସ୍, 10 ପିସ୍ ଯାହା ବି ଅର୍ଡର କରବାର୍ ଲାଗି ଚାହିଁବେ, କରିପାରବେ। ବହୁତ ଭଲ୍ ପ୍ରାଇସ୍ ରେ ପାଇପାରବେ। ଯେକୌଣସି ଜାଗାରେ ବି ବହୁତ କମ୍ ପ୍ରାଇସ୍ ରେ ପାଇପାରବେ। ଆମର୍ ଶାଢ଼ୀର କମ୍ପେୟାର କରିଦେବେ ଅଲଗା ଜାଗାରେ ବି, ଆଉ କମ୍ ପାଇପାରବେ ହିଁ ପାଇପାରବେ ଆମର୍ ପାଖେ। ଦେଖୁନ୍, ଏନ୍ତା ଆଁଚଲ ହେବା ଏନ୍ତା। ଏନ୍ତା ଧରଲେ ଜାଣିପାରବେ ଶାଢ଼ୀ କେନ୍ତା ଅଛି। ଏ ଡିଜାଇନର ଦୁଇ ପିସ୍ ହିଁ ଅଛେ ମୋର୍ ପାଖେ, ଦେଖୁନ୍, ଦୁଇ ପିସ୍ ଅଛେ। ଆଉ ଗୋଟେ ଦେଖମା, ରେଡ୍ କଲର ବାଲା, ଏନ୍ତା ହେବା ଦେଖୁନ୍। ଇନ ବି ବ୍ଲାଉଜ ପିସ୍ ଆସିବା ଶାଢ଼ୀରେ, ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛେ, ଏନ୍ତା ହେବା। ବ୍ଲୁ କଲର ତାର ଆଁଚଲଟା ହେଇଛେ, ବଢ଼ିଆ ବଢ଼ିଆ ହେଇଛେ ଆଁଚଲଟା, ଦେଖୁନ୍, ଏନ୍ତା ଅଛି।